ଆଜି ନା ଆମେ ସାନ୍ଟା ଷ୍ଟୋରି ଗୁଟେ ଶୁନ୍ମୁ, ଯେନ୍ଟା କି ଗାଁ ଗଅଁଲି ନ ସବୁବେଲେ ଦେଖାଯାଏସି। କାଣା ଦେଖାଯାଏସି କି, ଆମେ ଆମର୍ ଘର୍କେ ଯଦି କରି ମୀନ ଆଏସି ବେଲେ କାଣା କରସୁଁ କି, ତାକେ ଧରବା କାଜେ କୁଦାସୁଁ। ଗୁଟେ ଥର୍ ନାଇଁ, ଦୁଇ ଥର୍ ନାଇଁ, ଖୁବ୍ ଥର୍ କୁଦାସୁଁ। ଯେତେବେଲେ ଆମେ କୁଦାସୁଁ, କାଣା ହେସି, ମୀନ ନା ଧୀରେ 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 ଦୌଡ଼ି ଦୌଡ଼ି ଆଉ ପଲାସି। ଆଉ ପଲଉଥିଲେ ଆଉ ଆମେ ଦୌଡ଼ୁଥିସୁଁ, ଆଉ ପଲଉଥିଲେ ଆଉ ଦୌଡ଼ୁଥିସୁଁ। ତ ଆମେ ସେନ୍ତା ଟାଇମ୍ ନ କାଣା କରବାର୍ ଅଛେ ଯେ ମୀନ କାଜେ ଆମେ କାଣା କଲେ ସେ ମୀନ ଆମର୍ ପାଖ୍କେ ଆସ୍ବା, ତ ସେଟାକେ ଆମେ ଥିଙ୍କିଂ କରବାର୍ ଅଛେ। ଯେତେବେଲେ ଇ ଥିଙ୍କିଂ ଆମର୍ ଲାଇଫ୍ରେ ପଲେଇ ଆସ୍ବା, ତ ଆମେ କାଁ କର୍ମୁ କି ମୀନକେ ମାଛ୍ ଦେମୁ, ନାଇଁ ହେଲେ ଖାନା ଦେମୁ, ଯେନ୍ ମୀନର୍ ପ୍ରିୟ ଖାଦ୍ୟ ମାନେ ଅଛେ, ସେଟା ମାନେ ତାକେ ଦେମୁ, ରଖିଦେମୁ ବେଲେ ମୀନ କାଣା, ସେ ଦୂର୍କେ ଯାଇଥିଲେ ବି ସେ ବାସ୍ନା ଶୁଙ୍ଘବା ଆରୁ ଧୀରେ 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 କରି ସେ ପାଖେ ପଲେଇ ଆସ୍ବା। ଯେତେବେଲେ ସେ ପାଖେ ପଲେଇ ନାଇଁ ଆସ୍ବା କେଁ, ସେ ଟାଇମ୍ ନ ଆମେ ଆରାମ୍ ସେ ତାକେ ରହିକରି ଧରି ପାର୍ମା। ତ ହେନ୍ତା ପରା ଆମେ ଇନ ଦେଖାଯାଏସି ଯେ ତୁଇ ପଏସା କମେଇ ଯା, ଏନେ କମେଇ ଯା, ତୁଇ ଘର୍କେ ଛାଡ଼ି ଦେ ଆର୍ ଯା, ବାହାର୍କେ ଯା, ଏଟା କର୍, ସେଟା କର୍, ନାଇଁ ହେଲେ ବେଲେ ତୋକେ ପଏସା ନାଇଁ ମିଲେ ନା। ଏନ୍ତି ବୋଲିକରି ଆମର୍ ଯେନ୍ ସିନିୟର୍ ସିଟିଜେନ୍ ମାନେ ଥିସନ୍, ସେମାନେ କହେସନ୍ କି ପାଖ୍ ପଡ଼ିଶାର୍ ଲୋକମାନେ ବି ସେ ଡାଇଲଗ୍ଟା ମାରସନ୍। ବଟ୍ ଏବେ ଆମେ ତ ଟିକେ ଟ୍ରେଣ୍ଡିଂରେ ଚାଲୁଛୁ କି ନି, ବେଲେ ଟିକେ ଦୁନିଆ ଟିକେ ବଦଲୁଛେ, ତ ଆମ୍କେ ଆମର୍ ଯେନ୍ ଭାବବା ଶକ୍ତିକେ ବି ଟିକେ ବଦଲାବାର୍ ଅଛେ କି ନି? ତ ସେତାର୍ କାଜେ କାଣା କରବାର୍ ଅଛେ କି ଆମେ ପଏସାର୍ ପଛେ ଯଦି ଭାଗ୍ମୁ ବେଲେ ପଏସା ଆମର୍ ଟିକେ ଟିକେ ଦୂରେ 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 ହେଇକରି ଯାଉଥିବା। ତ ହେତାର୍ କାଜେ ଆମେ ପଏସାକେ ଅର୍ନ କେନ୍ତା କରି କର୍ମୁ, ସେ ଜିନିଷ୍କେ ଆମେ ସେ ସ୍କିଲ୍କେ ଶିଖବାର୍ ଅଛେ। ତ କେନ୍ତା କଲେ ଶିଖି ହେବା? ପ୍ରତ୍ୟେକ୍ ଜିନିଷ୍ ନ ଏଜୁକେସନ୍ ଦରକାର୍ ପଡ଼ବା। ସେଟା ହେଇଥାଇପାରେ ବୁକ୍ସରୁ ଆମେ ଗେନ୍ କରିପାରୁଁ, କି ଆମର୍ ସୋସାଇଟି ନ କିଏ ଯଦି ଗୋଟେ ବିଜନେସ୍ ପର୍ସନ୍ ଅଛେ, କି କିଏ ଏନ୍ତା ଜିନିଷ୍କେ ଦେଖଲୁଁ ଯେ ଲୋକମାନେ ସେ ଜିନିଷ୍ ପ୍ରତି ଆଟ୍ରାକ୍ଟ ହଉଛନ୍, ସେନ୍ତା ଜିନିଷ୍ ମନକେ ଆମେ ନେଇକରି ଆମେ କାମ୍ କର୍ମୁ। ଆଉ ଯେତେବେଲେ ସେ ଜିନିଷ୍ର ୟୁଜ୍ ଆମେ ଭଲ୍ସେ କର୍ମା ବେଲେ କାଣା ହେବା? ଲୋକମାନେ ସେଟା ଦେଖବେ, ଆମର୍ ପାଖେ ଆସ୍ବେ, ଶିଖି ଆସ୍ବେ। ଏକ୍ରେ ଯଦି କରି ଆମେ ଧରିନିଅ କେନ୍ ଜିନିଷ୍ ଗୋଟେ ଭଲ୍ସେ ବନାସୁଁ, ଧରିନିଅ ଆମେ କାଠ୍ କାଟ୍ଲୁ ଆଉ ଫର୍ନିଚର୍ ଭଲ୍ସେ ବନାବାଟା ଶିଖ୍ଲୁ, ତ ଆମେ ମାନେ କାଣା କରସୁଁ କି, ଏ ତୁଇ ଇ ପାଖେ ବସିଥିଲୁ ବେଲେ ତୋର୍ଟା ଗୁଟେ ବୁନି ନାଇଁ ନିଅନ୍ ଲୋକ୍ ବୋଲିଦେବେ। ତ ହେ ବେଲେ ଗାଡ଼ି ଗୋଟେ ଧର୍ମୁ କି ସାଇକେଲ୍ ଗୋଟେ ଧର୍ମୁ ଆର୍ ବିକି ବିକି ବୁଲୁଥିମୁ। ବେଲେ ସେନ ଆମର୍ ମେହନତ୍ ବି ଯିବା, କାଏଁଟା କି ଆମର୍ କାମ୍ ବି ଭଲ୍ସେ ନାଇଁ କରିପାରୁନା। ତ ସେନ୍ତା ଟାଇମ୍ ନ କାଣା କରବାର୍ ଅଛେ କି ଆମ୍କେ, ଆମେ ଭଲ୍ସେ ଫର୍ନିଚର୍ ବନାଲୁ, ତାପରେ ତାର୍ ପୋଷ୍ଟର୍ ଫୋଷ୍ଟର୍ ମାନେ ଛପେଇ ଛୁପା ବୁଲ୍ଲୁ, ଯାର୍ ଦରକାର୍ ଅଛେ ବେଲେ ସେ ଅଟୋମେଟିକ୍ ଆସ୍ବେ ନା। ବାକି କ୍ୱାଲିଟି ମେଣ୍ଟେନ୍ ଠିକ୍ ଥିବାର୍ ଅଛେ। ଯେତେବେଲେ କ୍ୱାଲିଟି ମେଣ୍ଟେନ୍ ହେବା, ଅଟୋମେଟିକ୍ ଗୁଟେ ଲୋକ୍ ନେଲା, ସେ ଆଉ ଗୁଟେକେ କହିଦେଲା, ଏ ସେ ପାଖର୍ ଜିନିଷ୍ ଭଲ୍ ଅଛେ, ତମେ ବି ନିଅ। ଏନ୍ତା ବୋଲି ବୋଲି ଯେତେବେଲେ ଲୋକମାନେ ନାଇଁ କହିଦେବେ କେଁ, ତ ସେ ଟାଇମ୍ ନ ଅଟୋମେଟିକ୍ କାଣା ହେବା, ଆମର୍ ପାଖେ ପଏସା ପଲେଇ ଆସ୍ବା। ତ ସେଟା କେତେବେଲେ ଆସ୍ବା? ଯେତେବେଲେ ଆମେ ଏଜୁକେସନ୍ ନେମୁ ଆଉ ଆମ୍କେ ସ୍କିଲଫୁଲ୍ ବନାମୁ, ସ୍କିଲଫୁଲ୍ ପର୍ସନ୍ ବନାମୁ, ତ ସେତେବେଲେ ଯାଇକରି ଆମର୍ ପାଖେ ପଏସା ଆସ୍ବା। ତ ଇ ଜିନିଷ୍ରୁ ଇଟା ଶିଖ୍ବାକେ ମିଲ୍ଲା ଯେ ଆମେ ପଏସା ପଛେ ନାଇଁ ଧାଇଁ କରି କାଏଁଟା କି ପଏସା କେନ୍ତା କରି ଆମର୍ ପଛେ ଆସ୍ବା, ସେଟା କରବାର୍ ଅଛେ।